I Hope guys, ସବକେ ଫାଇନାଲି ମୋର୍ ବ୍ଲଗ୍ ତେ ୱେଲକମ୍ କରୁଛେଁ। ଆଜି ଥିସି ନୂଆ ବରଷ, ସେଥିର୍ ଲାଗି କପାଣି ଯାଇଥିସୁଁ, କପାଣିରୁ ଘରକେ ଆସି ବାହାରି ଯାଏସୁଁ ଫାଇନାଲି ନୂଆ ବରଷ କରି ଯିବାର୍କେ। ଆମର୍ ଲୋକେସନ୍ କେ ଫାଇନାଲି ଆମେ ବାହାରି ଯାଏସୁଁ। ଆଉ ଦେଖି ପାରବ, ଲୋକେସନ୍ ବି ଗଜବ ଥିସି। ଇ ଜାଗାରେ ଆମର୍ କୁକୁରା କଟିଂ ଚାଲୁଥିସି ଗାଇସ୍, କୁକୁରା କଟିଂ। ଦେଖିପାର, କାଟି ଜାନସନ୍ ଟିକେ କମେଣ୍ଟ କରବ। ମୁଇଁ, ମୋର୍ ପିଲା, ମୋର୍ ଦାଦା ତିନିଟା ଲୋକନ ଆମେ ନୂଆ ବରଷ କରୁଥିସୁଁ। ଆଉ ସବଜି ଫାଇନାଲି କାଟବାର୍ ସରି ଯାଏସି, ଆଉ ଚିକେନ୍ ବି କାଟବାର୍ ସରି ଯାଏସି। ଆଉ ଚାଲ ଆଗକେ ଦେଖ, ଆମର୍ ପକୋଡ଼ା ବନାବାରଟା କେନ୍ତା ବନେଇ ଯାଏସୁଁ ଆଜି, ଟିକେ କମେଣ୍ଟ କରବ ପ୍ଲିଜ୍ ଗାଇସ୍। ଦେଖିପାର, ଯେନ୍ ହିସାବେ ଡବକୁଥିଲା ନା, ଦିଲ୍ ଗାର୍ଡେନ୍ ଗାର୍ଡେନ୍ ହେଇଯାଉଥିଲା। ଆଉ ବନି ସାରିଲା ବାଦ ବି ଯେନ୍ତା ଦିଶୁଥିଲା ନା, କହେଲେ ନା ସରେ ଗାଇସ୍। ଆଉ ଇଟା ଫାଇନାଲି ଭଜା ଲାଗି ତୟାର କରୁଛୁଁ ଆମେ। ଆଉ ଦେଖିପାରବ, ଆମର୍ ପକୋଡ଼ା ବି ରେଡି ହେଇଗଲା। ଫାଇନାଲି ପକୋଡ଼ାକେ ନଜର ନାଇଁ ପକ, ନଜର ପକାଲେ ଆମର୍ ପେଟ୍ ଚାହବା। ଆଉ ଯେ ଯେ ନଜର ପକଉଛେ ନା 2026ରେ, ତାକର୍ ମାଲ୍ ମାନେ ଛାଡ଼ିକରି ପଲାବା, କାନ୍ଦି କାନ୍ଦି ମରିଯିବ। ଇଟା ଫାଇନାଲି ସଲାଡ୍ ବନାବାର୍ କେ ଦେଖିପାରବ। ଆଉ ଯେନ୍ ହିସାବେ ଦିଶୁଥିସି ନା ଗାଇସ୍, ଦେଖିପାରବ, ଯେନ୍ ହିସାବେ ମସଲା କଷା ହଉଥିସି ନା, ଦେଖିକରି କହେଲେ ନାଇଁ ସରେ। ଆଉ ସଲାଡ୍ ଦେଖିପାରବ, ଇଟା ସଲାଡ୍ ବନାମୁ। ଆଉ ଚାଲ ତମକେ ଦେଖଉଛେଁ ମୋର୍ ପୁତୁରା ପିଲା ଡ୍ୟାନ୍ସ। ଆଉ ଇଟା ମୋର୍ ଦା ଗୁଟେ, ଦେଖ ମୋର୍ ପୁତୁରା ପିଲା ଡ୍ୟାନ୍ସ କାଣା ଥିସି। ଆଉ ମୋର୍ ଦା ଖାଲି ବସିଥିସନ୍ ଆର୍ କିଛି ନି କରୁଥନ୍। ଆଉ ବେଶୀ କଥା କହେଲେ, ଆଉ ଇଟା କିଏ କିଏ ଜାନିଛ ଟିକେ କମେଣ୍ଟ କର, ଇଟା କାଣା କୁହାଯାଏସି ଯେ। ଆଉ ଫାଇନାଲି, ଆଉ ଇ ଜିନିଷ୍ ଇଟା ହଉଛେ ଆମର୍ ଗାଁଟା, ଯାହା ଯାହା ଦରକାର ଅଛେ ବୋଲେ କମେଣ୍ଟ କର, ପୁରା ପଠେଇଦେମୁ। ଆଉ ଗୁଟେ ମାରିଦେଲ ନା, ପୁରା ଆସମାନକେ ପଲେଇଯିବ, ଏତେ ବି ଗ୍ୟାରେଣ୍ଟି କରି କହେମି। ମୁଇଁ ତ ୟୁଜ୍ ନା କରେ ଯେ, ଏତେ ବି ଛାଡ଼, ମୁଇଁ ନାଇଁ ଜାନବାର୍ ତାହେଲେ ହେଥିରଟା କିଛି କଥାବାର୍ତ୍ତା। ଆଉ ଆର୍ କାଣା କହେମା, ଦେଖିତେଲ୍ ଚାଲ ବ୍ଲଗ୍ କେନ୍ତା ଲାଗ୍ବା ଯେ। ଖାଲି ଆଜିରଟା ଖାଲି ନୂଆ ବର୍ଷଟା ପୁରା ଆମର୍ ତିନ୍ ଲୋକଟା ପୁରା ବବାଲ ହେଇଯାଇଛେ, କାଣା ଆର୍ କହେମି। ଫାଇନାଲି ଇଟା ଆମେ ବସି ଯାଏସୁଁ ଖାଏବାର୍ କେ ଗାଇସ୍, ସତ୍ କଥା କହେଲେ ବସି ଯାଏସୁଁ ଖାଏବାର୍ କେ, ମୁଇଁ, ମୋର୍ ଦା, ମୋର୍ ପୁତୁରା ପିଲା। ଆଉ ଦେଖିପାରବ, ଯେତେ ହିସାବେ ଭାତ୍ ବନେଇଥିଲୁ ନା, ଏ ଭାତ୍ କେ ପୁରା ଖେଇ ନି ପାରନୁ, ସତ୍ କଥା କହେଲେ ହେବା ଗାଇସ୍, ଫିକି ଫୁକା ଦେବାର୍ ପାଖାପାଖି ହେଇଗଲା। ଆଉ କାଣା କହେମି ଗାଇସ୍, ଯେନ୍ ହିସାବେ ମସ୍ତ ଲାଗୁଥିଲା ନା, କହେଲେ ବି ନାଇଁ ସରେ। ମୋର୍ ଦା କିନି କାଁ ବୋଲୁଥିଲେ ଜାନିଛ, ଭଲ୍ ନି ଲାଗ୍ବାର୍ କହୁଥିଲେ। ଆଉ କିନି ଇଟା ତ କିଛି ନି ସେ ଗାଇସ୍, ଦି ଖଲି ଉଡ଼େଇ ଦେସନ୍ ମୋର୍ ଦା। ଆର୍ ଆମେ ମାନେ ସବେ ଖାଏସୁଁ ନା ଯେ, ମୋର୍ ପୁତୁରା ପିଲା ମୁଇଁ ସବେ ମିଶିକରି ପୁରା ଭଲସେ ଖାଏସୁଁ। କାଣା କହେମି, ଯେନ୍ ହିସାବେ ନା ବନେଇଥିଲୁ ନା, ଆମର୍ ଟାଇମ୍କେ ବେଲା କହେବାର୍ କେ ବେଲା ନିଜର ନିଜେ ତାରିଫ କରବାଟା ପସନ୍ଦ ନାଇଁ ଲାଗେ, ସେଥିର ଲାଗି ଦେଖ କେନ୍ ହିସାବେ ବନିଥିଲା ଦେଖିପାରବ। ଫାଇନାଲି ମାନେ ରୁଟି ଖାଏସନ୍, ମୁଇଁ ଭାତ୍ ଖାଏସିଁ ଗାଇସ୍। ମତେ ରୁଟି ପସନ୍ଦ ଲାଗ୍ସି ନା ଯେ ନାଇଁ ଖାଏ ରୁଟି, ମୁଇଁ ଭାତ୍ ଖାଏସିଁ। ଆଉ ମୋର୍ ପୁତୁରା ପିଲା ଦେଖ କେନ୍ ହିସାବେ ଘିସିଛେ ଦେଖ ଖାଲି ଗାଇସ୍। ଫାଇନାଲି ଘରକେ ପହଞ୍ଚି ଆସେ, ଇନୁ ମୋର୍ ରିଏଲ୍ ଭଏସ୍ ଶୁନ ଗାଇସ୍। କାଁ ବୋଲୁଛୁ ପିଲା? ସତ୍ କଥା କହୁଛୁ। ମୁଇଁ ଖେଉଛେ, ମୋର୍ ଗୁଟେ ସୁଡ଼ୁ ଲାଗୁଛେ, କେନ୍ ଖାଏନି ଯେ ପସ୍ତେ ଲାଗୁଛେ। 2000 ଟଙ୍କା ଖାନା ଦିନେ କେ ଖେଉଛେ, ମାସର ଖାନା। ସତ୍ କଥା କହେଲେ କି ନି ଗାଇସ୍? 2000 ଟଙ୍କା, ମା କସମ, ଇହାଦେ କିନି ଗାଁଡ଼ ଫାଟି ଯାଇଛେ, 2000 ଟଙ୍କା ସୋର୍ କରି 5 ମିନିଟ୍ ଲାଗଲା। ସତ୍ କଥା। 2 ଘଣ୍ଟା କି 3 ଘଣ୍ଟା ନି ଖେଇ ଦେଇଛୁ ପଇସା କି ନା ବେ, ଆନିକରି ଚିକେନ୍ ଫିକେନ୍ ସବୁ ସଲାଡ୍ ଫଲାଡ୍ ହେଇକରି ଫୁଟି କରି ବିରିୟାନୀ ବନାନୁ। ଏଥିରେ ସବୁ ପଇସା। ସତ୍ କଥା କହେଲେ କି ନି, ଆମରଟା କିନି ସବକନୁ ବେଶୀରୁ ବେଶୀ ବେଲେ ମଟନ୍ ବେଶୀ ପଡ଼ିଗଲା ଆମକେ। କାଁ ବୋଲୁଛୁ ପିଲା? ମଟନ୍ ବେଶୀ ହେଇଗଲା। ପୁରା। ପୁରା 800 ଟଙ୍କା ନେଇଗଲା ଗାଇସ୍, 1 କିଲୋ କେ। ହଁ, ମାଂସ ପୁରା ଦେଶୀଟା, ଦେଶୀ କାଣା ବୋଲସନ୍, ପୁରା ପିଓର ମେଲଛା ହେ। ହଁ, ଭଲ୍ ଲାଗଲା। ଦା, ଏ ଦା, କାଣା କହ? ମେଲଛା ସିଆର କେନ୍ତା ଲାଗଲା? ଲାଗଲା ତ? ଇ ମର୍ଦା ହେଲା ଚିତ୍ ପାଇଲେ ହାର୍ କିରେ। ଛାକେ ମାରି ପିଇ ପୁଆ ଦେଇ ହାର୍ କିରେ, ବାଲ ଭେଟ ପଡ଼ିଛି ଏଇଟା ଦେଖ। ପାକେଟ ଯେନ୍ଟା ତମକେ ଦେଖା ନି ସେ, ଚୋରୁ, ସରି ଗାଇସ୍, ଗଲତି ସେ ମିଷ୍ଟେକ୍। ଭାତ ରାନ୍ଧଲା ଠା ଜାଗାରେ ଯେନ୍ ନି ଦେଖା ନି, ଭୁଜି କଲା ଠାନେ। ଏ ମର୍ଦା ସେଟା ପିଇଦେଲା ଆର୍ କିନେ। ଏଥର କିନେ ଆମକେ ଦି ଲୋକେ ଦେଖ, କମ ସେ କମ 4:30 ହେଲା ଲେଖା ଲାଗୁଛେ, ଟାଇମ୍ ତ ନି ଜାନେ। 4:30 ଲେଖା ହେଲାନ। ୟା ସଲା କେନ୍ କେନ୍ ବସି ମର୍ଦା? କଳାହାଣ୍ଡି। କଳାହାଣ୍ଡି ନାଇଁ ବସି। ଏତେ ରାତି କିଏ ଯିବା କହ? କାର ଗାଡ଼ି ଦବ ଅଛେ ଏତେ ସନ୍ଧ୍ୟାରେ ଯିବା? ସେଥିର ଲାଗି ନି ଯାଉନ କି କେନ୍ତା କରମୁ କିଏ ଜାନା? କେନ୍ତା କରମା ପିଲା? ମୁଇଁ ୟାରା, ତୁମର କେ ମାଜି। କାଣା କହୁଛୁ? କହିଦେ, ଯିବୁ ହାଲ୍? ଏଇଟା ମତେ ରେନ୍ଦ୍ର ସାବିତ କରିଦେଲ। ପରମେ, ମର୍ଦା ପରମେ, 100ରୁ 100 ଭାଇ ଦେବ ପରମେ। ଆଉ କାଣା କହେମି, ଇନ ମୋର୍ ବ୍ଲଗ୍ କେ ଏଣ୍ଡ କରୁଛେଁ। ଯଦି ବି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର କର। ଆଉ ଯଦି ଭଲ୍ ଲାଗଲା ବଲା, କଲେ କଲେ ମୋର୍ ବ୍ଲଗ୍ ନୁ ସ୍କିପ୍ କରି କରି ଘରକେ ପଲ। ଇନଷ୍ଟାଗ୍ରାମ ନି ଦେଖ, ମୋର୍ ନି ତ। ଏ ସଦର ଘରେ। କାଣା, କାଣା? ଆର୍ ପରେ, ଆର୍ ପରେ। ନାଇଁ ନ ରେ, ମତେ। ବଡ଼ ପିଲାର ହାଲତ ପୁରା ବହୁତ ବିଗିଡ଼ି ଗଲା ଲେଖା ଲାଗୁଛେ। ବହୁତ ଖେଦି ଦେଇଛୁ ଭାଇ, ସତ୍ କଥା କହେଲେ ହେବା। ଯଦି ଭିଡିଓଟା ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରିଦିଅ। Bye bye.